ଓଡ଼ିଶା ଡେଭଲପ୍ କରୁଛେ, ତାର୍ ସାଙ୍ଗେ ସାଙ୍ଗେ ଟିଟଲାଗଡ଼ ଡେଭଲପ୍ କରୁଛେ, ଆଉ ଟିଟଲାଗଡ଼ ସାଙ୍ଗେ ଆମେ ଟିଟଲାଗଡ଼ ବାସିନ୍ଦା ବି ଡେଭଲପ୍ କରୁଛୁ। ଗୁଟେ ଚୁଲେଇକେ 100 ଟଙ୍କା, ଦୁଇଟା ଚୁଲେଇକେ 200 ଟଙ୍କା ଟିକେଟ୍ ଦେଲେ ଯାଇକରି ଦଉଛନ୍। ବୋଲେ ଆଗ ପଇସା ଦିଅ, ତାପରେ ଟିକେଟ୍ ଦିଅ, ତାପରେ ଗାଡ଼ି ଚଢ଼। ଆର୍ ଝାଡ଼ା ଫାଡ଼ା ଲାଗଲେ ବେଲେ ବାଥରୁମ୍ ବି ନାଇନ। Hi friends, welcome back to my YouTube channel, Dev Devil Jeet. ଆଜି ମୁଇଁ ଯାଉଛେଁ ଶିବରାତ୍ରି ଦେଖି। ଆଉ ଶିବରାତ୍ରିରେ ବହୁତ ବଢ଼ିଆ ମେଳା ଲାଗିଛି, ଫ୍ୟାମିଲିକେ ନେଇ କରି ଯିବି ବୋଲି ପ୍ଲାନ୍ କରିଥିଲି ତ। ହେଲେ ଯେହେତୁ ଆପଣମାନଙ୍କର ଲାଗି ଭିଡ଼ିଓ ବନାବାର ଅଛି, ତ ମୁଇଁ ଫ୍ୟାମିଲିକେ ନେଇ କରି ନିଜେ ଏକଲା ଯାଉଛେ, ଆଉ ଯଦି ସମ୍ଭବ ହେବା, ରାତି ନେଇ କରି ଯିବି ହେଲେ। ଯିବୁ ହେଲେ ବେଟା। ହଁ। ଏନ୍ତି ମୋର୍ ଗୋଡ଼କେ ହାତକେ ଧର ବୋଲେ ଅଛି। ଇ ବଡ଼ମା ଗୁଟେ ଭାଟିପଡ଼ାରୁ ଦରଲୋକେ କାମ୍ କରି ଯାଇଥିଲା। ଆଉ 5 ବାଜଲାକେ ଛୁଟି ହେଇକରି ଘରକେ ଯାଉଥିଲା, ଚାଲି ଚାଲି ଯାଉଥିଲା ଯେ ମୁଇଁ ବସେଇ କରି ବସବାର୍ ଲାଗି କହିଲି, ବସେଇ କରି ନେଇଗଲି। ମେଗା ଗ୍ୟାସ୍ ପ୍ଲାଣ୍ଟ, ଦରଲୋ। ଓହୋ, ଏଇନା ବି ଭୋଜି ଭାତି ଚାଲିଛେ ବୋଧେ। ଏତେ ଯୁଗରୁ ସାଧାରଣ ଜାଗା ବି ଏତେ ବଢ଼ିଆ ଦିଶୁଛେ, ପୁରା ମଇଲା ଜାଗା ବି ଦେଖ, କେତେ ମଇଲା ପାଏନ୍ ଅଛେ। ଆଉ ଏଇଟା ହେଲା ମଶାଣି, ମଶାଣି ବି ପୁରା ସେ ତାଜମହଲ ବାଗିର୍ ଦିଶୁଛେ ଭିଡ଼ିଓ। ଆଉ ଟିକେ ଗଲା ପରେ ସେ ଯେନ୍ ଡଙ୍ଗର ଦିଶୁଛେ, ହେନେ ହଉଛେ ଶିବରାତ୍ରି, ଆଉ ହେଟା ହେଲା କୁମଡ଼ା ପାହାଡ଼। ଇ ଯେନ୍ ଆସୁଛନ୍, ଏଇଟା ହେଲେ ଆମର୍ ଆଜ୍ଞା। ଆଉ ଇ ଆଜ୍ଞା ମତେ ବହୁତ ଥର ହେଲ୍ପ କଲେନ, ଆଉ ଆଜି ବି ମତେ କିଛି ଅର୍ଥ ହେଲ୍ପ କରବାର୍ ଲାଗି ଏକା ଆସିଛନ୍। ଟଙ୍କା 3000। ବହୁତ କରି ମନା କରୁଥିଲେ, ହେଲେ ଆଜ୍ଞା ଚା ପିଇ ଯିବାର୍ ଲାଗି କହିଲେ ଯେ, ଦୁଇ ତିନି ଥର ମନା କଲେ ବୋଇଲେ ବହୁତ କରି କହିଲେ ଯେ, ନିଜକେ ବି ଖରାପ ଲାଗଲା ଆଜ୍ଞା ମନା କରବାର୍ ଲାଗି। ତ ଆଜ୍ଞା ସାଙ୍ଗେ ଏଇଟା ବର୍ତ୍ତମାନ ମୁଇଁ ଯାଉଛେ ଚା ପିଇବାର୍ ଲାଗି। ଟିଟଲାଗଡ଼ ଓଭର ବ୍ରିଜରେ ସାଇଡ୍କେ ଯେନ୍ ପ୍ରକାର ସଜେଇଛନ୍, ବଡ଼ ବଡ଼ ଟାଉନକେ ଏଣ୍ଟର କଲା ବାଗିର୍ ଲାଗ୍ସି। ଯେତେବେଲେ ଟିଟଲାଗଡ଼କେ ଏଣ୍ଟର କରବ ସନ୍ଧ୍ୟା ବେଲେ, ବୋଇଲେ ତମକେ ଲାଗବା ଯେ କେନ୍ ବଡ଼ ଟାଉନ ଗୁଟକେ ଏଣ୍ଟର କଲା ବାଗିର୍। ଯେନ୍ ବାଲ୍ କାଟି ଦେବ ଆଜ୍ଞା କି ନାଇଁ କାଟି ଦିଅ? ନାଇଁ କାଟି ଦିଅ ବୋଲେ ଭାବୁଛେ। ୟା ବି ହେଇଛି, ବୁଝିଲ କି? କରୋନାରେ ବଚିଗଲୁ ବଡ଼ କଥା। ଇମାନେ ତ ଗାଡ଼ି ଆମେ ଇନୁ ହେୟାରକେ ନଉଥିଲୁ ବୋଲେ ହେୟାର ଆମକେ ଯିବାର୍ ଲାଗି ପାଖେ ହେବା ବୋଲୁ ଭାବୁଥିଲୁ ବୋଲେ। ତ ଏମାନେ ଗାଡ଼ି ନାଇଁ ଛାଡ଼ବାର୍ ବୋଲେ ଆମକେ ଘରକେ ଯିବା ବେଲେ ଫେର୍ ବ୍ୟାକ୍ କରବାର୍ ପଡ଼ବା। ମାନେ ଏଇଟା ସେ ଦାଦାଗିରି ଦେଖୁ। ଆମେ ଶିବରାତ୍ରି ଦେଖବାର୍ ଲାଗି କୁମଡ଼ା ପାହାଡ଼ ପାଖେ ପହଞ୍ଚିଲୁନୁ। ଆମେ ଯେତେ ଦୂରରେ ଗାଡ଼ି ରଖିଛୁ ଯେ ହେନୁ ଆମକୁ ଆଉ ଅଧା କିଲୋମିଟର ପଡ଼ବା ସେ ମନ୍ଦିର ପାଖେ ଯିବାର୍ ଲାଗି। ପାହାଡ଼ର ମଝିରେ ବନ୍ଧ ଅଛି ଆଉ ବନ୍ଧର ଚାରିଆଡ଼େ ଯେନ୍ ପ୍ରକାର ଲାଇଟ୍ ମାନେ ଲଗେଇ ଦେଇଛନ୍ତି ବୋଲେ ମୋବାଇଲରେ ହେତେ ଭଲ୍ ନାଇଁ ଦିଶବାର୍, ହେଲେ ନିଜେ ଯାଇକରି ସାଦା ଆଖିରେ ଯେନ୍ ପ୍ରକାର ମସ୍ତ ଦିଶୁଛେ, ମୁସ୍କିଲ୍। ଯେନ୍ ଡଙ୍ଗର ଉପରକେ ଖମା ଲାଗି କରି ଯେନ୍ ଲାଇଟ୍ ଯାଇଛେ, ଗଲା ବର୍ଷ ଏନ୍ତା ନାଇଁ ହେଇତେ, ଇ ବର୍ଷ ଯେନ୍ତା ହେଇଛେ, ମୁସ୍କିଲ୍ ହେ, କେନ୍ତା ବଢ଼ିଆ ଦିଶୁଛେ ଦେଖ। ଆଉ ଏକ୍ଚୁଆଲି କହବାକେ ଗଲେ ମୋବାଇଲରେ ହେତେ ବଢ଼ିଆ ନାଇଁ ଦିଶବାର୍, ସାଦା ଆଖିରେ ଯେନ୍ତା ଦିଶୁଛେ ଯେ ଦିମାଗ ଖରାପ। ଆଉ ଲୋକେ ଯେନ୍ ପ୍ରକାର ଆନା ଜାନା କରୁଛନ୍, ଆଜି ଲାଷ୍ଟ ଡେ ବାଗିର୍ ନାଇଁ ଲାଗବାର୍, ବୋଲେ ଆଜି ସରବା ବାଗିର୍ ନାଇଁ ଲାଗବାର୍, ଆର୍ 2-4 ଦିନ ହେବା ବାଗିର୍ ଲାଗୁଛେ ଯେନ୍ ପ୍ରକାର। ଇ ବର୍ଷ ଛୁଆମାନକେ ଆନି କରି ନାଇଁ ଆସିପାରି ହୋ, ପଇସା ପତର ନାଇଁ ହେଲା ବୋଲି। ଫେର୍ ବି ଯେନ୍ତା ଅର୍ଡର ମାନେ କରିଛନ୍ ଯେ କିଏ ଚାଉମିନ, କିଏ ମଞ୍ଚୁରିଆନ, କିଏ, ହଁ, ଆର୍ ଆମର୍ ଏଲେନାର ମା ଛୋଲେ ଭଟୁରେ। ୱା, ଯେନ୍ ପ୍ରକାର ଭିଡ଼ ଅଛେ ଯେ ମୁସ୍କିଲ ହେ, ଲୋକମାନେ ଭିଡ଼ ନାଇଁ ହେବାର୍ ନାଇଁ, ଖାଲି ହେଲା ନାଇଁ ବୋଲୁଥିଲେ। ଭିଡ଼ ତ ଅଛେ ନାଇଁ, ଅଛେ ବାକି। ନାଇଁ କେଁ? ଆର୍ କେତେ ଭିଡ଼ ହେବା? ଆର୍ ବେଶୀ ଭିଡ଼ ହେଲେ ବି ତ ଭଲ୍ ନାଇଁ ଲାଗେ। ବେଶୀ ଭିଡ଼ ହେଲେ ଚାଲି ହୁଏନି, ବୁଲି ହୁଏନି କିଛି। ଉପରକେ ଯିମୁ କେ, ବୁକମୁ କେ ସେଟା? ଏଇଟା। ମୋକେ ବି ଭଲ୍ ନାଇଁ ଲାଗେ ଯେ ଉପରକେ ବୁକଲୋ ବୋଲେ ସୁଟିଂ କରବା। हर माल देखिए भाई, 5 रुपए बेचने का कोई କେନ୍କେ ଯିମି, ଏନ୍ତା ଭିଡ଼ିଓ ବନାମି ଯେ କିଛି ବୁଝି ନାଇଁ ହେବା। ସବୁ ଚାରିଆଡ଼େ ତ ଭିଡ଼ ଅଛେ। କମ୍ ବଢ଼ିଆ ଗୋଟେ ଖାଇବା ବୋଲେ ମୁସ୍କିଲ ହେ। ଗୋଟେ ଗୋଟେ ଖାମା। କାଣା ଖାମା? ଅଲଗା କାଣା ଖାଇବ? ଛୋଲେ ଭଟୁରେ, ପୁଡ଼ି ବାଗିଲଟା ନେ। ବା, ଯେତେ ଯେତେ ବଡ଼ ପୁଡ଼ି ବନଉଛେ ଯେ ବା, ପାଞ୍ଚଟା ଲୋକ୍ ଖାଇଲେ ବି ନାଇଁ। ହେଁ? ଖାମା ନା, ଗୁଟେ ଗୁଟେ ଖାମା। ବନା। ଆଗ ପଇସା ଦିଅ, ତାପରେ ଟିକେଟ୍ ଦିଅ, ତାପରେ ଗାଡ଼ି ଚଢ଼। ଭଡ଼ା ଫଡ଼ା ଲାଗଲେ ବେଲେ ବାଥରୁମ୍ ବି ଦେବେ। ଗୁଟେ ଛୋଲେକେ 100 ଟଙ୍କା ବେଲେ 1000ଟା ଛୋଲେ ବିକଲେ ବେଲେ ଲକ୍ଷେ ଟଙ୍କା। ଯଦି 5000 ଛୋଲେ ବିକଲେ ବେଲେ ଗୁଟେ ଦିନେ 5 ଲକ୍ଷ ଟଙ୍କା। ଆଉ 5 ଦିନ ରହୁଛେ ଏଇଟା। 25 ଲକ୍ଷ ଟଙ୍କା, 6 ଦିନ ରହୁଛେ, 30 ଲକ୍ଷ ଟଙ୍କା। 30 ଲକ୍ଷ ଟଙ୍କାରେ ଯଦି 15,000 ତାଙ୍କର ସାମାନ ଖର୍ଚ୍ଚ, ତାଙ୍କର ଗୁରା ମସଲା, ମାଲ ମଟେରିଆଲ ଲଗାଲେ ବି 15 ଲକ୍ଷ ଟଙ୍କା, ମାନେ ଗୁଟେ ବର୍ଷ ଟୋଟାଲି କାମ ନାଇଁ କରେ ବି। ଦି ଜଣଙ୍କର ଲାଗି ଦୁଇ ପ୍ଲେଟ୍, ଦୁଇ ପ୍ଲେଟ୍ ପେଟ୍ ପୁରବାର ଜାଗାରେ 200 ଟଙ୍କା। ମେଲା ଦେଖି ଆସିଥିଲୁ, ମେଲା ଭିଡ଼ ବହୁତ ହେଲେ ମଜା ନାଇଁ ଲାଗଲା। ମଜା ଟୋଟାଲି ନାଇଁ ଲାଗେ। ଆଉ ଭିଡ଼ିଓ ବନାବେ ବୋଲିକି ଆସିଥିଲି ଯେ କାଣା। ଆମର୍ ଟିଟଲାଗଡ଼ କେନ୍ସି ବଡ଼ ଟାଉନରୁ କମ୍ କାଏଁ? ବଡ଼ ବଡ଼ ଟାଉନ ମାନକେ ବି ଏନ୍ତା ଓଭର ବ୍ରିଜରେ ଲାଇଟ୍ ନାଇଁ ଲାଗବାର୍, ଯେନ୍ତା ହିସାବରେ ଆମର୍ ଟିଟଲାଗଡ଼ରେ ଲାଗିଛେ। କିଏ କହେଲା ଓଡ଼ିଶା ଡେଭଲପ ନାଇଁ କରବାର୍ ବୋଲିକରି? 10 ବର୍ଷ ଆଗରୁ ଏନ୍ତା ଥିଲା? ଯାହା ବି ହଉ, ଓଡ଼ିଶା ଡେଭଲପ କରୁଛେ, ତାର୍ ସାଙ୍ଗେ ସାଙ୍ଗେ ଟିଟଲାଗଡ଼ ଡେଭଲପ କରୁଛେ, ଆଉ ଟିଟଲାଗଡ଼ ସାଙ୍ଗେ ଆମେ ଟିଟଲାଗଡ଼ ବାସିନ୍ଦା ବି ଡେଭଲପ କରୁଛୁ।